ଧର୍ମୀ କବିତା। ଏବେ ଆଉ ଗୋଟେ କବିତା ଶୁଣମା, ଏନ୍ତା ଜୀବନ। କେତେବେଲେ ସୁଖ, କେତେବେଲେ ଦୁଃଖ, କେତେବେଲେ ନିଆଁ, କେତେବେଲେ ପାଏନ୍। ଏନ୍ତା ଗୋଟେ କବିତା ଶୁଣମା, କବି ଶ୍ରୀମତୀ ସ୍ୱପ୍ନା ଶର୍ମିଷ୍ଠା ମିଶ୍ର, କବିତାର ଶୀର୍ଷକ ଏନ୍ତା ଜୀବନ। ଉପସ୍ଥିତ ଥିବା ମୋର୍ ସବୁ ମା ମାନଙ୍କୁ ଏବଂ ଆଜ୍ଞା ମାନଙ୍କୁ ଜୁହାର। ମୋର୍ କବିତା ଜୀବନ ଉପରେ ଅଛି। ଆଜି ଆନ୍ତର୍ଜାତୀୟ ମହିଳା କାବ୍ୟ ମଞ୍ଚରେ ସମସ୍ତେ ତ ନାରୀଙ୍କ ବିଷୟରେ ଲେଖିଥିବେ, କିନ୍ତୁ ମୁଇଁ ଜୀବନ ଭିତରେ ଗୋଟେ ନାରୀ ମନର ଯେକୌଣସି ଯେନ୍ ଜାଗାରେ ଯାହା ଭାବନା ଆଇଛେ, ସେଟା ଗୋଟେ ଲେଖିଛେଁ। ମୋର୍ କବିତା ନାଁ ହଉଛି ଏନ୍ତା ଜୀବନ। କେଭେ ଆଏନ୍ ଲୁହ ପିଇକରି ତ ଆର୍ କେଭେ ଚୁଛା ହସିଟେ ମୁହଁନ ରଖିକରି ଜୀବନ ଜିଇଁବାର ହେସି। କେଭେ ଆଏନ୍ ଲୁହ ପିଇକରି ତ ଆର୍ କେଭେ ଚୁଛା ହସିଟେ ମୁହଁନ ରଖିକରି ଜୀବନ ଜିଇଁବାର ହେସି। ଭାଗ ମାପ କରି ନାଇଁ ହୁଏ ଜୀବନର ଗଣିତକେ। ଭାଗ ମାପ କରି ନାଇଁ ହୁଏ ଜୀବନର ଗଣିତକେ। ଫିର୍ ଭି ଭୁଗତିବାର୍‌କେ ପଡ଼୍ସି ଯାହା ଯେନ୍ ଦିନ ଭାଗେ ପଡ଼ିଥିସି। କେଭେ ଅଇଁଠାକେ ଆଶ୍ରା, କେଭେ ଅଇଁଠାକେ ଆଶ୍ରା, ନାଇଁ ତ ପାଏନ୍ ଢୁକେତି ଜୀବନ ବସ୍ସି। ଫେର୍ ଭି, ଫେର୍ ଭି ବଚବାର୍‌କେ ପଡ଼୍ସି ଟାହି ଟାପରା ଲୋକ୍ ହସା, କିଏ ଆର୍ ହେତୁ କରୁଛେ ଯେ। ଋତୁ ଆଇସି ଆର୍ ଯାଏସି। ହେଲେ ସେମାନଙ୍କର୍ ଲାଗି ତ ହରମେଶା ଭୋକର୍ ଋତୁ ଚାଲିଥିସି। ମେଲା ଆକାଶଟା ଯାହା ଆଶା, ମେଲା ଆକାଶଟା ଯାହା ଆଶା, ପହେଚାନ୍ କିଛି ନାଇଁ। ବାକି ଜିଇବାକେ ପଡ଼୍ସି ଏନ୍ତା ଜୀବନ। ଦରମରା ହେଇ ହେଇ ଆଏନ୍ ସାରା ଗୁଟେ ଗୁଟେ ସପନ ନେଇକରି, କିଏ ଜାନେ ସପନ ପୂରା ହେବା, କିଏ ଜାନେ ସପନ ପୂରା ହେବା କି ଭାଙ୍ଗି ଚୁରମାର ହେବା ଯେ, ଫିର୍ ଭି ଜିଇବାକେ ପଡ଼୍ସି, ଫିର୍ ଭି।